ଆଉ ଏଇଟା ଥିଲା କିନି ମୋର୍ ସକାଲର୍ ଭିଡିଓ, ଯେନ୍ଟା କି ମୁଇଁ ସକାଲୁ ଉଠିକରି ଦେଖୁନ୍ ପୂଜା କରିଦେଇଥିନି। ତ ଆଜି ଥିଲା ମହାଲୟା, ତ ମା'ର ଧୁବଲମୁଖୀ ବେଶ କିନି, ବେଲେ ମୁଇଁ ଏଇଟା ମନ୍ଦାର ଫୁଲ୍ ଆନିଥିନି ଆଉ ଦେଖୁନ୍ ସଜେଇ ଦେଇଥିନି। ଆଉ ଫୁଲ୍ ନି ଦେଲେ ପୂଜା କଲା ବେଲେ ଟିକେ ଖାଲି ଖାଲି ଲାଗୁଥିସି, ତ ଫୁଲ୍ ସଜାବ ବେଲେ ନିକେ ବଢ଼ିଆ ଲାଗ୍ସି ପୁରା। ଆଉ ଫୁଲ୍ ବିନା ନିକେ ପୂଜା ଟିକେ ଭଲ୍ ନି ଲାଗି। ତ ଏଇଟା ମୁଇଁ ଦେଖୁନ୍ ଲାଲଟା ଆଉ ଧଲାଟା ଆଉ ଟଗର ଫୁଲ୍ ସବୁ ଆନିକରି ପୁରା ମଖି ଦେଇଥିନି ଭଗବାନ ମାନଙ୍କୁ ସବୁ। ଦେଖୁନ୍ ପୁରା ବଢ଼ିଆ ଦିଶୁଥିଲା, ଭଲ୍ ଲାଗୁଥିଲା। ସୁରି ହେଇନି, ସୁରି କିରା ହେଇଛି। ପୁରୁଣା ହେଲାନ ଚାଉଲ ଆରୁ। ହଇ। କେନ୍ତାଟା ହେଲେ ହେବା। ପୁରୁଣା ହେଲାନ ଚାଉଲ। ଆର୍ ସେ ଆର୍ ଗୁଟେ ଲାଇନ୍ ଲାଇନ୍ କିରା ହେସି ଯେ ସେଟା ଆସ୍କୋ ଲାଗ୍ସି। ଏସିଡ୍ ହେଇଥିବା। ଏସିଡ୍ ଔଷଧ ଗୁଟେ ଖାଇ ଦେଇଥିତୁ କି ନି? ମୋର୍ ବବା କେନ୍ତା ହେଲା? ମା। ଏଇଟା ଥିଲା ସକାଲର ଭିଡିଓ, ଯେନ୍ଟା କି 10, 10:30 ହେଇଗଲାନ। ରନ୍ଧା ବଢ଼ା ଷ୍ଟାର୍ଟ, ଗରମ ବହୁତ ଲାଗୁଛେ। ଏଟା ସେ ବଡ଼ମା କିନି ମାଖନ୍ ଫାଲେ ମତେ ଆନି ଦେଇଥିଲା, ଧର୍ ରାନ୍ଧବୁ ବୋଲିକରି। କାଲିକା ମାଖନ୍ ଶାଗ୍ ଆନି ଦେଇଥିଲା କିନି, ଆରୁ କାଣା ମାଖନ୍ ଆନି, ତ ମାଖନ୍ ନାଇନ, କେନ୍ତା କରି ରାନ୍ଧମି ବୋଇନି ଯେ ଏଇଟା ଫେର୍ ମାଖନ୍ ଆନି ଦେଇଛେ ଆଜିକା ସକାଲ ସକାଲ। ସବୁଦିନ ଯେବେ ବି ଥିବା ନିକା, ଆର୍ ନେଇ ଆଇବୁ ବୋଲସି। ତ ଦିନେ ଆର୍ ଦିନେ ବି ହେନ୍ତା ଦେଇଥିଲା, ଆଜି ବି ଦେଇଛେ। ତ ଆଜିକା ରାନ୍ଧମା ମାଖନ୍ ଶାଗ୍। କାଟି କୁଟା ସାରଲି ନ, ଦେଖୁନ୍ ମାଖନ୍ ଶାଗ୍ ଆରୁ ମାଖନ୍, ଆଉ ଏଇଟା ମାଖନ୍ ଫୁଲ୍, ଏଇଟା ନି ଭାଜେନ, ଏଥିରେ ଏକା ମିଶେଇ ଦେମି ଆଉ ରାନ୍ଧି ଦେମି ନ। ଆରୁ ଏଇଟା ଟିକେ କୁନ୍ଦ୍ରୁ ଆର୍ ଆଲୁ ଭାଜି ଦେଇଛେ ଏଇଟା ମୁଇଁ। ଆରୁ ଏଇଟା ଭାତ ବସିଛେ, ଭାତ ବସିଛେ ଏଇଟା। ବେଶୀ ଢାପି ଦେଲେ ଉଫଲି ଯାଏସି ତ ପୋଡ଼ି ଯାଏସି, ତ ଟିକେ ଏନ୍ତାରେ ଏଇଟା ଢାପି ଦେଇଥିସି। ଆଉ ଏଇଟା କିନି ରାତିର ଭାତ ଅଛେ ପଖାଲ, ପୁରା ବାସ୍ନା କିନି ମହକି ଯାଉଛେ। ତ ମାଖନ୍ ଶାଗ୍ ସାଙ୍ଗେ ନିକେ ଭାତ ପୁରା ବହୁତ ମଜା ଲାଗ୍ବା ଆଜିକା। ତ ମାଖନ୍ ଶାଗ୍ ସାଙ୍ଗେ ଏଇଟା ରାତିର ପଖାଲ ଭାତ ପୁରା ଟେଷ୍ଟି ଲାଗ୍ବା ଆଜିକା। ଆଜି ଖାଏମା ଏଇଟା। ଦଉଛେ। ଅଙ୍କୁଶ ପୁରା ବୋର୍ ହେଇଯାଉଛେ ଏଇଟା। କିଏ ନେନ ତାର ସାଙ୍ଗମାନେ, ତ ସେ ବୋରିଂ ହେଇଯାଉଛେ। କାର୍ଟୁନ କେତେ ଦେଖବା ଦେଖି ଦେଖି, କାର୍ଟୁନ କେତେ ଦେଖବା ଦେଖି ଦେଖି ବୋରିଂ। କିଏ ନେନ ତାର ସାଙ୍ଗେ ଖେଲବାର୍ ଲାଗି ନା ରେ? ତତେ ବୋର୍ ଲାଗୁଛେ? ଆରିୟନ ଗାଁ ଗଲାନ ତାକର୍। ତଲର ଆରିୟନ ନାଇନ, ହେ କେନେ ଖେଲି ଆସି, ଆଉ ଉପରର ଆରିୟନ ବି ଗଲାନ ଗାଁ। ତ କାଁ କରମା, ବିଚରା ଏକଲା ହେଇଯାଉଛେ, ଖେଲି ନି ପାରବା। ହଁ, ରିଷିର ଏକ୍ଜାମ ହଉଛେ, ପାଠ ପଢୁଛେ ସେ ସିଆଡ଼େ। ଏନ୍ତା କଥା ହେ। ମୋବାଇଲ ନା ହେଲେ ଟିଭି, ଟିଭି ନା ହେଲେ ମୋବାଇଲ, ଇ ଦୁଇଥିରେ ସେ ଅଛେ ନ। ବାହାରେ ବି ଖେଲସି ଯେ ଟିକେ ଏକଲା ହେଇଯାଏସି ଆରୁ କାଁ କରମା। ହଁ, କେନ୍ତା ଲାଗୁଛି? ମସ୍ତ ଲାଗୁଥିବା। ଭାତ ପୁରା ଟେଷ୍ଟ। ଅମୃତ କାଏ। ମାଖନ୍ ଶାଗ୍। ଲେସୁନ୍ ଦେଇ ଗଲ ଚିଟକି ଦିଅ। ହଁ। କେନେ ରାଗ ଲାଗୁଛେ, ନାଇଁ କରବାର୍, ଖା। ଆମେ ଏଇଟା ତିନି ମାଇ ପିଲା ପଖାଲ ଭାତ ଖାଉଛୁ। ଭଲ୍ ଲାଗୁଛେ? ଆଉ ଅଙ୍କୁଶର ପେଟ୍ ବି ଗରମ ହେଇଯାଇଛେ ପୁରା ବହୁତ ସାରା, ତ ହେଟା ହିଁ ବି ଖାଉଛେ। କେନ୍ତା ଲାଗୁଛେ? ଆର୍ ଦିଅ ଟମାଟୋ ପୁଡ଼ା ପୁରା ଖଟା, ଭାତ ବି ଖଟା, ଆଲୁ କୁନ୍ଦ୍ରୁ ଭଜା, ତାର ସାଙ୍ଗେ ମାଖନ୍ ଶାଗ୍, ହେଣ୍ଡୁଆ ପରଜା ହେଇଛେ। ବର୍ଷା ହେବାର୍ କେ ଯାଉଛେ ଏଇଟା। ହଉଛେ ବେଲେ ଖାଲି ଘିଡ଼ି ଘିଡ଼ି ବିଜଲି ମାରୁଛେ, ଅନ୍ଧାର କରି ଆଣିଛେ। ଆର୍ ଗରମ ଯେ ପୁରା କେତେ ନି କେତେ ଝାଲ ଦେଖ ପୁରା। ଏତେ ଝାଲ ଯେ ନାଇଁ କହନ। ବର୍ଷା ଟିକେ ହେଲେ ଭଲ୍ ଲାଗତା। ଅଙ୍କୁଶ କେ ବି ଝାଲ, ଅଙ୍କୁଶ ଖାଇ ସାରଲାନ। ବେଲେ କିନି ଆଜିକେ ତାର ଫେଭରାଇଟ୍ ପରେ କାଣା ଦେ ତୋର? ଚିକେନ। କାଣା କହିଦେ? ଚିକେନ, ଚିକେନ। ହଁ, ତାର ଚିକେନ ଆଜିକା ହେଇଛେ କିନି ବେଲେ ସେ ବସେଇ କରି ନ, ମା ଚିକେନ ଖାଇମି, ଚିକେନ ଖାଇମି କହିଥିଲା ତିନ୍ ଥର। ନାଇଁ ରାନ୍ଧି କରି ତିନ୍ ଥର କହିଥିଲା ନ, ଚିକେନ ଖାଇମି, ଚିକେନ ଖାଇମି ବୋଲି କରି। ତ ସେ ଆଗରୁ ଖାଇ ସାରଲାନ ଭାତ। ହେଇଗଲା ଦେଖୁନ୍ ଚିକେନ ଗରମା ଗରମ। ଚିକେନ ଦୁଇ ପିସ୍। ଏଟା ଚିକେନ, ରୁଟି, ଏଟା ହେଲା ରାତିର ଖାନା। ଏଥିରେ ରୁଟି ହେଇଛେ। ଏଟା ଅଙ୍କୁଶ କିନି ଖାଇ ସାରଲାନ, ଆର୍ ଖାଇ ସାରଲା ପରେ ଏଟା ଅଗଲିଛେ ଏତ୍କି ଭାତ ତାରଟା। ଆମେ ଖାଇସୁଁ ଭାତ, ଆଉ ଏମାନେ ଖାଇସନ୍ ରୁଟି। ଦେଖ, ଚିକେନ ହେଲା ବେଲେ ରୁଟି ଗଲାନ। କାଣା? ତୋର ଫେଭରେଟ୍? ଆଉ ତୁଇ ମନ୍ତ୍ର ଟିକେ କହ ତ। କହିଦେ। ହଁ। ଏଟା ଆମେ ଖାନା ପିନା କରି ସାରଲୁ, ଆଉ ଏଟା ନଲକୁଆଁ କେ ପାଏନ୍ ଆନି ଯାଉଛୁ, ପିଇବାର୍ ଲାଗି ନେନ। ଆମେ ତିନି ଜଣ ଏଟା ଯାଉଛୁ, ତିନି ମା ପୁଅ। ଏଟା ମୁଇଁ ବୋତଲ ଦୁଇଟା ଆଉ ବାଲ୍ଟିନ୍ ଧରିଛେ। ତ ଯିମା ଯିମୁ ନଲକୁଆଁ କେ। କାଇଁ ଯାଉଛୁ? ପାଏନ୍ ଆନି ବଲ୍। ଟିକେ ଟିକେ ଭୁରି ଭୁରି ପଡୁଛେ। ଏଟା କିନି ଆମର୍ ପଡ଼ାରେ ଦୁର୍ଗା ପୂଜା ହେବା କିନି ବେଲେ ଏଟା ନିକେ ଭୁଜି ହେସି କିନି ରନ୍ଧା ବଢ଼ା, ବେଲେ ଏଟା କାଠ ଏତେ ଚିରା ହେଇଛେ। ଆଉ ଏଟା ପ୍ରିପାରେସନ୍ ଚାଲିଛେ ଦୁର୍ଗା ମଣ୍ଡପ। ଦେଖୁନ୍, ସବୁ ଗଡ଼ା ଗୁଡ଼ି ଚାଲିଛେ ଏଟା ଦୁର୍ଗା ପୂଜାର ଲାଗି। ଦେଖୁନ୍, ଏ ଫିଲ୍ଡରେ ହେସି ଏଟା ଦୁର୍ଗା ପୂଜା। ଷ୍ଟାଣ୍ଡ ମାନେ ଗଡ଼ା ହଉଛେ। ଆଉ କେତେ ଦିନ ରହେଲା? 29 ତାରିଖ, ଆଜିଠାରୁ ତ ହେଲାନ ଷ୍ଟାର୍ଟ ନବରାତ୍ରି। ଦେଖୁନ୍, ଅନ୍ଧାର ହେଇଛେ।